ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଫ୍ରେଣ୍ଡମାନେ, ଆମେ ବସବାର୍ ଲାଗି ଆସନ୍ ପଟି ଆମେ ରଖିଥିସୁଁ। ତ ସେ ଆସନ୍ ପଟି ଏନ୍ତା ଫାଟିଗଲେ କି ଛିଣ୍ଡିଗଲେ ଆମେ ସେଟାକେ କିଛି ଭି ୟୁଜ୍ ନି କରୁଁ ଆଉ ତାହାକେ ଆମେ ଫିଙ୍କି ଦେସୁଁ। ତ ଆମେ ସେଟାକେ କେନ୍ତା ୟୁଜ୍ କର୍ମା ନି ଫିକି କରି, ତ ଚାଲୁନ୍ ଦେଖମା। ତ ଦେଖୁନ୍, ଗୁଟେ ସାଇଡ୍ ଆଡ଼େ ଛିଣ୍ଡି ଯାଇଛେ ଆଉ ଗୁଟେ ସାଇଡ୍ ଆଡ଼େ ଭଲ୍ ଅଛେ। ତ ଆମେ କାଣା କର୍ମା, ଯେନ୍ଟା ଛିଣ୍ଡି ଯାଇଛେ ସେଟାକେ ଏନ୍ତା କାଟି କରି ଆମେ ଏଟାକେ ଅଲଗା କରିଦେମା ଆଉ ଯେନ୍ ସାଇଡ୍ ଆଡ଼େ ନି ଛିଣ୍ଡି ସେଟାକେ ଆମେ ୟୁଜ୍ କର୍ମା। ତ ଦେଖୁନ୍, ଏନ୍ତା କାଟି କରି ଏଟାକେ ଅଲଗ୍ କରିଦେଇଛେଁ। ଯେତ୍କି ଭି ଏନ୍ତା ବାହାରୁଛେ ସେଟାକେ ଏନ୍ତା ବାହାର୍ କରିଦେମା। ଆଉ ତାର୍ ପରେ ଆମେ ଏଟାକେ ଭି ଏନ୍ତା ଦୁଇ ମୋଡ଼୍ କରିଦେମା। ଦେଖୁନ୍, ଦୁଇ ଭାగ్ କରିଦେମା ଆଉ କାଟିଦେମା। ଦୁହି ସାଇଡ୍ ଆଡ଼େ ସମାନ ସମାନ ହିସାବେ ଆମେ ଏନ୍ତା ମଝିରେ କାଟ୍ମା। ତ ଦେଖୁନ୍, ଏନ୍ତା ମଝିରେ କାଟିଦେବେ। ଏଇଟା ଏନ୍ତା ବାହାରସି, ତ ଏଟାକେ ଭି ଯେତ୍କି ଭି ବାହାରବା ଆମେ ଏଟାକେ ଏନ୍ତା କରି ବହରେଇ କରି ଅଲଗେଇ ଦେମା। ତ ଦେଖୁନ୍, ଦୁହି ସାଇଡ୍ରଟା ଏନ୍ତା କରି ଏଟା ବାହାର କରି ଦଉଛେଁ। ତାର୍ ପରେ ଦେଖୁନ୍, ଆମେ କାଣା କର୍ମା, ଏଟା ଆମେ ଦୁଇ ପିସ୍ ବାହାର କଲା, ତ ଆମେ ଗୁଟେ ପିସ୍କେ ନେଇଯିମା। ତ ଦେଖୁନ୍, ଗୁଟେ ପିସ୍କେ ଆମେ ଏଟା ସେଟାକେ ଆମେ ତିନ୍ ପିସ୍ କର୍ମା। ତ ଦେଖୁନ୍, ଏନ୍ତା ହିସାବେ ନାପି କରି ଏଟାକେ ତିନ୍ ପିସ୍ କଟ୍ କରିଦେବି। ତ ଦେଖୁନ୍, ଏଟା ଏନ୍ତା ତିନ୍ ପିସ୍ କଟ୍ କରିଦେଲି। ଆଉ ସାନ୍ ବଡ଼୍ ହେଲେ ଭି ଚଲବା, ଆପଣମାନେ ଗୁଟେ ସାଇଜ୍ ନି କଲେ ଭି ଏନ୍ତା କେନ୍ଟା ଛୋଟ୍ ସାଇଜ୍ ଆଉ କେନ୍ଟା ବଡ଼୍ ସାଇଜ୍ ହେଲେ ଭି ଚଲବା, ଆଉ ସମାନ ସମାନ ସାଇଜ୍ରେ ଭି କାଟବେ ହେଲେ ଭି ହେବା। ତ ଦେଖୁନ୍, ଏଟା ତିନ୍ ପିସ୍ କାଟିଦେଲି। ତାର୍ ପରେ ଆମେ ସପିଂ ବେଗ୍ ଯେନ୍ ଥିସି, ସେ ସପିଂ ବେଗ୍ରଟା ଏନ୍ତା 1 ଇଞ୍ଚି ହିସାବେ କାଟି କରି ଦେଖୁନ୍, ଏଥିକା ଏନ୍ତା ସିଲେଇ କରିଦେମା। ତ ଏନ୍ତା ମୁଡ଼ି କରି ଏଟା ଚାରି ସାଇଡ୍ ଆଡ଼େ ସିଲେଇ କରିଦେମା। ତ ଦେଖୁନ୍, ତିନ୍ହିଟାକେ ଏନ୍ତା ହିସାବେ ସିଲେଇ କରିଦେଲି। ତାର୍ ପରେ ଆମେ ଯେନ୍ ଲମ୍ବା ପିସ୍ଟା ରଖିଥିଲାଁ, ସେଟାକେ ଭି ଦେଖୁନ୍, ଏନ୍ତା ସପିଂ ବେଗ୍ର କପଡ଼ାରେ ଏନ୍ତା ହିସାବେ ଏଟା ଦେଇକରି ସିଲେଇ କରିଦେମା। ତ ଦେଖୁନ୍, ଏନ୍ତା ସିଲେଇ କରି, ତ ଯେନ୍ ଆଉ ଗୁଟେ ସାଇଡ୍ ଆଡ଼େ ଅଛେ ସିଲେଇ, ସେଟାକେ ଭି ଆମେ ଇ କପଡ଼ାରେ ଏନ୍ତା ସିଲେଇ କରିଦେମା ହେଲେ ସେଟା ଭଲ୍ ଦିସ୍ବା। ତ ଦେଖୁନ୍, ଏନ୍ତା ଚାରି ସାଇଡ୍ ଆଡ଼େ ଏଟାକେ ଭି ସିଲେଇ କରିଦେମା। ତ ଦେଖୁନ୍, ଏନ୍ତା ସିଲେଇ କରି ସାରିଦେଲି। ତାର୍ ପରେ ଆମେ ଯେନ୍ ତିନ୍ ପିସ୍କେ ଆମେ ସିଲେଇ କରିଛୁଁ, ସେଟାକେ ଦେଖୁନ୍, ଏନ୍ତା ଗୁଟେ ଗୁଟେ କରି ଏନ୍ତା ସାଇଜ୍ କରି ଆମେ ଯେନ୍ ବଡ଼୍ ପିସ୍ ସିଲେଇ କରିଛୁଁ, ସେ ତାର୍ ଉପରେ ଏକା ରଖିଦେମା। ଏନ୍ତା ଭଲ୍ସେ ସାଇଜ୍ କରିଦେମା। ତ ଦେଖୁନ୍, ଏଟା ଭଲ୍ସେ ସାଇଜ୍ କରିଦେଲେ, ତାର୍ ପରେ ଏନ୍ତା ହିସାବେ ସିଲେଇ କରିଦେମା। ତ ଦେଖୁନ୍, ଏଟାକେ ଏନ୍ତା ହିସାବେ ସିଲେଇ କରିଦେଲି। ତାର୍ ପରେ ଆମେ ଏନ୍ତା ଉପର୍ ସାଇଡ୍ ଆଡ଼େ ଭି ଏନ୍ତା କପଡ଼ାରଟା ଏନ୍ତା ହିସାବେ ଏଟାକେ ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ କରି ସାରିଦେଲି। ତାର୍ ପରେ ଆମେ କାଣା ୟୁଜ୍ କର୍ମା ଦେଖୁନ୍। ତ ଏନ୍ତା ଆମର୍ ଯେତ୍କି ଭି ମେକଅପ୍ ସାମାନ୍ ଥିସି, ଆମେ ଯେନ୍ଟାକି ମେକଅପ୍ ହେସୁଁ, ସବୁ ଇଥିକା ଏନ୍ତା ଅର୍ଗାନାଇଜ୍ କରି ରଖିଦେମା। ଆମର୍ ପାଖେ ଡ୍ରେସିଂ ଟେବୁଲ୍ ନି ଥିଲେ ଆମେ ଏନ୍ତା କରି ଆମର୍ ମେକଅପ୍ ସାମାନ୍କେ ଇଥିକା ରଖିପାର୍ମା। ତ ଫ୍ରେଣ୍ଡମାନେ, ଇ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ତ ଆମେ ନେକ୍ସଟ ଆଇଡ଼ିଆକେ ଯିମା, ଯେନ୍ଟାକି ବାକି ରହିଯାଇଥିଲା, ସେଟାକେ ଭି ଆମେ ନି ଫିକ୍ମା। ଯେନ୍ ସିଲେଇ ସୂତା ହେଇଛେ, ସେଟାକେ ଆମେ ଅଲଗ୍ କରିଦେମା, ଆଉ ଯେନ୍ ବାକି ଅଛେ, ସେଟାକେ ଅଲଗ୍ କରିଦେମା, ଆଉ ଏନ୍ତା ଗୁଟେ ଗୁଟେ କରି ଛଡ଼େଇଦେମା। ତ ଆମର୍ ଯେତ୍କି ଭି ବେକାର୍ ଥିସି, ସବୁ ଆମକୁ କାମ୍ ଦେଇଦେସି। ତ ଦେଖୁନ୍, ଯେନ୍ଟା ଭି ଫାଟି ଛିଣ୍ଡି ଯାଇଥିଲା, ସେଟା ଭି ଆମକୁ କାମ୍ ଦେଇଦେବା। ଆଉ ଯେନ୍ଟା ଭଲ୍ ଥିଲା ଅଧା, ସେଟା ଭି ଅଲଗ୍ ହିସାବେ ଆମେ ସେଟାକେ ଭି ୟୁଜ୍ କରିପାର୍ଲା। ଫ୍ରେଣ୍ଡମାନେ, ମୋର୍ ଚ୍ୟାନେଲ୍ରେ ନୂଆ କରି ଆସିଛନ୍ ହେଲେ ଲାଇକ୍ଟେ କରିଦେବେ ଆଉ ସବସ୍କ୍ରାଇବ୍ଟେ କରିଦେବେ ଆଉ ଯେନ୍ଟାକି ବେଲ୍ ଆଇକନ୍ ଥିସି, ସେଟାକେ ଟଚ୍ କରିଦେବେ। ତ ଆପଣମାନଙ୍କର୍ ପାଖ୍କେ ମୋର୍ ଭିଡ଼ିଓର ନୋଟିଫିକେସନ୍ ଯିବା। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କରି ଆମେ ଯେତ୍କି ଅଛେ ସେଟାକେ ଏନ୍ତା ସୂତାକେ ବାହାର୍ କରିଦେମା। ଆଉ ଯେନ୍ଟା ଏନ୍ତା ଛୋଟ୍ ଛୋଟ୍ କରି ଆମେ କାଟିଛୁଁ, ଛିଣ୍ଡି ଯାଇଛେ, ସେଟାକେ ଭି ଆମେ ୟୁଜ୍ କର୍ମା। ତ ଫାର୍ଷ୍ଟ କାଣା କର୍ମା ଦେଖୁନ୍, ଏନ୍ତା ବାଡ଼ି ଗୁଟେ ହଉ କି ପାଇପ୍ ଗୁଟେ ନେଇଯିବେ। ତ ଏଇଟା ମୁଇଁ ଗୁଟେ ବାଉଁଶର ବାଡ଼ିଟେ ଏଇଟା ନେଇଯାଇଛେଁ। ଆପଣଙ୍କର ପାଖେ ଯେନ୍ଟା ଆଭେଲେବୁଲ୍ ଥିବା ସେଟାକେ ୟୁଜ୍ କରବେ। ତ ଏନ୍ତା ବାଡ଼ିରେ ଦେଖୁନ୍, ଯେନ୍ଟା ଛିଣ୍ଡି ଯାଇଛେ ସେଟାକେ ଫାଷ୍ଟ ଆମେ ଏନ୍ତା ଟେପ୍‌ରେ ଏଟାକେ ଏନ୍ତା ଲଗେଇଦେମା। ଦେଖୁନ୍, ଏନ୍ତା ଟେପ୍‌ରେ ଏଟାକେ ଭଲ୍ କରି ଏନ୍ତା ଲଗେଇଦେବେ। ଆଉ ତାର୍ ପରେ ବାକିଟାକେ ବି ଦେଖୁନ୍, ଏନ୍ତା କରି ଆମେ ଏଟାକେ ମୁଡ଼ି ମୁଡ଼ି କରି ଏନ୍ତା ଲଗେଇଦେମା। ଆଉ ତାର୍ ପରେ ଆମେ ଟେପ୍ ନେଇଯିମା। ତ ଫ୍ରେଣ୍ଡମାନେ, ଏନ୍ତା ଟେପ୍ ଲଗାଲେ ବି ଇଟା ନି ହିଟେ, ବହୁତ ହି ବଢ଼ିଆ ଷ୍ଟ୍ରଙ୍ଗ ରହେସି। ତ ଆମେ ଏଟାକେ ଆଉ ଟିକେ ଷ୍ଟ୍ରଙ୍ଗ କରବାର୍ ଲାଗି ଆମେ ଖାଲି ଟେପ୍ ନି ଲଗେଇଥି, ଆଉ ବି ଏନ୍ତା ରସି ହେଲା କି କେନ୍ସି ବି ସୂତା ହେଲା, ସେଟାକେ ଆମେ ଏନ୍ତା ଭଲସେ ଏଟା ଉପରେ ଏକା ବାନ୍ଧିଦେମା। ତ ଦେଖୁନ୍ ଏନ୍ତା କରି। ତ ମୁଇଁ ଇଟା ସପିଂ ବ୍ୟାଗ୍‌ର ଟିକେ ଥିଲା, ତ ସେଟାକେ ମୁଇଁ ଏନ୍ତା ବାନ୍ଧି ଦଉଛେଁ। ଆପଣମାନେ ଏଥିକା ରସି ବାନ୍ଧବେ। ତ ଦେଖୁନ୍, ଏନ୍ତା ଭଲ୍ କରି ଏନ୍ତା ଟାଇଟ୍ କରି ବାନ୍ଧିଦେବେ ଆଉ କସି କସି କରି ଏନ୍ତା ଘିଚି କରି ବାନ୍ଧବେ। ତାର୍ ପରେ ଦେଖୁନ୍, ଏଟା ଆମର୍ ବାଡ଼ିଟା କେତେ ଦୂର୍ ହେଇଛେ। ତ ଆମେ ସେ ବାଡ଼ି ଯେତ୍କି ଦୂର୍ ଅଛେ, ହେ ଜାଗାରେ ବି ଆମେ ଏନ୍ତା ବାନ୍ଧିଦେମା, ହେଲେ କାଣା ହେବା ନା ଆଉ ଟିକେ ଷ୍ଟ୍ରଙ୍ଗ ହେଇଯିବା। ତ ଦେଖୁନ୍, ଏନ୍ତା କରି ଏଟାକେ ବି ବାନ୍ଧିଦେମା। ତ ଦେଖୁନ୍, ଏଟା ଯେନ୍ଟା ଅଧିକା ହେଇଯାଇଛେ, ବଡ଼୍ ବଡ଼୍ ହେଇଯାଇଛେ, ସେଟାକେ କାଟିଦେମା। ତ ଦେଖୁନ୍, ଏଟା କେତେ ସୁନ୍ଦର ଫୁଲ୍ ଝାଡ଼ୁ ବନିଗଲା। ତ ଏଟା ବି ଆମେ ଏନ୍ତା ଟିକେ ଛେପରା କରିଦେମା ଆଉ ତାର୍ ପରେ ଟେପ୍‌କେ ଲଗେଇଦେମା, ହେଲେ କାଣା ହେବା କି ପୁରା ଆମର ସେ ଫୁଲ୍ ଝାଡ଼ୁ ଭଲିଆ ହେଇଯିବା। ତ ଏଟାକେ ଆମେ କାଣା ୟୁଜ୍ କର୍ମା ଦେଖୁନ୍। ତ ଆମେ ଯେନ୍ଟା ଘରେ ଏକା ଡେକୋରେଟ୍ କରିଥିସୁଁ, ଆମର୍ ହାତ୍ ନି ପୁହୁଞ୍ଚେ, ସେଟା ଇଜିଲି ଆମେ ସଫା କରି ପାର୍ମା। ତ ଦେଖୁନ୍, ଏନ୍ତା କୁଲର୍ ମାନକେ ବି ଆମେ ହାଥେ ସଫା କରି ନି ପାରୁଁ, ତ ଏନ୍ତା ଝାଡ଼ୁ ବନେଇ କରି ଆମେ ସଫା କରି ପାର୍ମା। ଆଉ ଆମର୍ ଘରେ ଝାଲେର୍ ବି ଆମେ ଲଗେଇଥିମା ହେଲେ ସେଟା ବି ସଫା କରି ପାର୍ମା। ତ ଦେଖୁନ୍, ଆମର୍ ହାତ୍ ଯେନ୍ ଜାଗାକେ ନି ପୁହୁଞ୍ଚେ, ସେ ଜାଗାରେ ବି ଆମେ ଏଥି ସଫା କରି ପାର୍ମା। ତ ଦେଖୁନ୍, କୁହ୍ନା ଘୁଚା ମାନକେ ବି ଯେନ୍ ଅନ୍ଧୁ ଥିସି, ସେଟାକେ ବି ସଫା କରି ପାର୍ମା। ତ କେତେ ବଢ଼ିଆ ଆଇଡ଼ିଆ, ଫ୍ରି ଅଫ୍ କଷ୍ଟରେ। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଆମେ ଜାଲନା ମାନକେ ବି ଦେଖୁନ୍, ଯେନ୍ ଜାଗାରେ ହାତ୍ ନି ଯାଏ କି ହାଥେ ସଫା କରି ନି ପାରୁଁ, ସେଟା ବି ଆମେ ସଫା କରି ପାର୍ମା। ତ I Hope ଇ ଆଇଡ଼ିଆ ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ବି ଆସିଥିବା।